ନାଇଁ ଡରି ମରୁଛେ, ଦେଖୁଛ ଗୋ। କାଣା କେଁ ଡରି? ହେନ୍ତା ନାଇଁ, ହେ ଦେଖ ତ, କିଏ ଗୁଟିଏ ମତେ ଦୁତି ଦୁତି, ଦୁତି ଦୁତି, ଦୁତି ଦୁତି ବୋଲି ଡାକ ଦେଉଛେ। କିଏ? ହେ ଡାକ ଶୁନଲେ ବେଲୁ କେନ୍ତା ଲାଗୁଛେ ଜାନିଛୁ? କେନ୍ତା? ମୋର୍ ଛାତି ଲଜ ଲଜ ଥନି ଯାଉଛେ। ଆଗୋ! ଏଁ? ତମରଟା ଥରୁଛେ। ଥରୁଛେ ପିଲା। ମୋରଟା ଯେ ତଲୁ। ଏ, ତୁଇ କାହାଲୁ ଯେ ରା ପିଲା ହେଇ? ହେନ୍ତା ନାଇଁ ମାମୁ। ଜାନିଛୁ ପିଲା, କହିଦେ, ଜିନିଷଟେ ଦେମି। ଆଗୋ, କାଣା ଦେବ? କାଣା ପାଇମି, କାଣା ଦେମି, ଯେନ୍ ଆଜ୍ଞା ଡାକିଛନ୍, ଜୁହାର ମୁଡ଼ିଆ କରମି, ଲାଚ ଖୁଚ ଦେମି, ଆର୍ ସକାଲୁ ପାଉ ଦୁଇଟା ମଗେଇ ଦେମି। ଡାକଲି ଦେବରା ଛତକା ହେଇ ପଡ଼ିଥିବୁ ଆମର ନୂଆ ଗାଡ଼ି ଥି। ଏ! ଆଇଁ, ଆଇଁ। ମୁଁ ଦେଶୀ ନାଇଁ ଚଲେ। ଇଏ ମା ଗୋ, କହୁଥନ୍, କେନ୍ତାରେ ତମର ଢୁଲିଆ ନାଇଁ ପିଲା ବୋଲୁଥନ୍ ଗୋ ବିଚରାକେ। ବହୁତ ପ୍ରଶଂସା ନଉଥନ୍। ଯେ ମାମୁ ଗୋ, ସତ୍ କହ, କିଏ ଡାକୁଛି ଯେ? ତମକୁ। ହଏ, ହଏ। ସୁରୁ ବାବୁ। ଇ ଆମର ଗୋପପୁରର ବଂଶୀଧାରୀ। ହଏ। ସେ ବଂଶୀ ଯାର ଫୁର ଫୁର, ଫୁର ଫୁର, ଫୁର ଫୁର ଯାର ଫୁକୁଥିସି। ତୋର ଦାଁତ କାଁ ଗୋ? ମାମୁ ଗୋ, ଇ ମତେ କଲା କେନୁ ଡାକୁଛନ୍ କାଏଁ? ହଁ, ଦେ ପଲଉଛେ ବଇଁଶୀ ଧରିକିରି ବିଚରା। ହଁ, ଡାକ୍ତର ହେଲେ ଇଲେକ୍ଟ୍ରିକ୍ ମାସି ଧା ଦେ, ଖସ୍ ଖସ୍ ଉଡୁଛେ ଡାକିଦେଲା। ମା ଗୋ, ତୁଇ ନଜର ବସୁ କାଁ ଗୋ ତିନ୍ ନାଥର ବା? ହଏ ଗୋ, କାଁ ହେଲା? ତୁଇ କଥାଟା ଶୁନତୁ ବାଲେ ହେତା। ମା ଗୋ, ମତେ ରିସ୍ମି ନି କରବୁ। ମୋର୍ ଘରଟାକେ ମୁଇଁ ନାଇଁ ମାନେ ନା ଗୋ, ଆର୍ ଇଟାକେ ମାନମି କାଁ ଗୋ ମୁଇଁ? ହେଁ? କାଁ ବଏଲୁ ବଏଲେ ତୁଇ ନି ବୁଝି ପାରବାର୍ କାଁ ଗୋ? ଖସ୍ ଖସ୍ ପଲଉଛେ ବଏଲେ, ମୁଇଁ ବୁଢ଼ା ବୁଢ଼ୀ ହେଲେ ବି ମୋର୍ ଆଖିଟା ଝଲ୍ ଝଲ୍ ଦିଶୁଥିସି କେନ୍ତା ଯେ। ମାମୁ ଗୋ, ହାଡ଼େ ରସ ବଲଛୁ। ଇ ମତେ ସୁରୁ ପିଲା ଡାକୁଛନ୍ କାଏଁ? ଏ ମତେ ନୀଲମଣି ଡାକୁଛନ୍ କାଏଁ? ଏ ଦୁତି ଦୁତି ବାଲି ମତେ ବିନୋଦିନୀ। ହଏ ଗୋ, ଦୁତି ଦୁତି ବାଲି ମତେ ବିନୋଦିନୀ ମା। ହାୟ ରେ ସତେ ମା, ନାଇଁ ପାରୁଛେଁ ଗୋ ଜାନି। ମାମୁ ଗୋ। ହେ ମତେ କଲା କେନୁ ଡାକୁଛନ୍ କାଏଁ? ହେ ମତେ ନୀଲମଣି ଡାକୁଛନ୍ କାଏଁ? ହେ ମତେ ବେନୁପାନି ଡାକୁଛନ୍ କାଏଁ? ହେ ଦୁତି ଦୁତି ବାଲି ମତେ ବିନୋଦିନୀ। ହେ ଗୋ, ଦୁତି ଦୁତି ବାଲି ମତେ ବିନୋଦିନୀ ମା। ହାୟ ରେ ସତେ ମା, ନାଇଁ ପାରୁଛେଁ ଗୋ ଜାନି। ହାୟ ରେ ସତେ ମା, ନାଇଁ ପାରୁଛେଁ ଗୋ ଜାନି। ହାମା ହେଇଦେବୁ। ଜୟ ମା ଗୋ। ଏହେ। ଜୁହାର ଗୋ ମା ଅଙ୍ଗନବାଡ଼ି। ହାୟ ଗୋ, ହାୟ ଗୋ, ହାୟ ଗୋ। ଜୁହାର ଗୋ ମା ଅଙ୍ଗନବାଡ଼ି। ବହୁତା, ମରୁତା, ଭଲୁତା, ଚୁକୁତା। ତୋର ଭିତରେ ସାଜା ଉପରେ ଶାଢ଼ୀ। ମାଲାର। ଜୁହାର କରୁଛେଁ ତୋତେ। କରୁଥା, କରୁଥା, କରୁଥା ନା ଗୋ। ନୂଆ ନୂଆଟା ପାଇଲା ଦିନୁ ଦୁତି ବୁଢ଼ୀ ଗୋ। ପାଥରି ଯାଉଛୁ ମତେ। ଏ ମା, ଖରାପ ଭାବଲ ଭାଇ। କେନେ ଚିହ୍ନ ରେ ଗୋର ପିଲାକେ? ଏ ମା। କିନା ଗୁଟା ଧରିଥିବୁ ରେ ତୋତେ। କିନା ଗୁଟା ଧରିଥିବୁ ଗୋ ତୋତେ। ନଡ଼ିଆ ରସ ନେବାକେ। କେନେ ଘିଚରେ ବୁଢ଼ା, ବୁଢ଼ା ସାରୁ କନାକେ। ଏ ମାମୁ ଗୋ, ଏ ଯିମି ଯିମି ବଲି ମୋର୍ ମନଟା କଥା ଶୁନେ ମିଠା ଜାନି ଜାନି ମା। ହାୟ ରେ ସତେ ମା, ନାଇଁ ପାରୁଛେଁ ଗୋ ଜାନି। ହାୟ ରେ ସତେ ମା, ନାଇଁ ପାରୁଛେଁ ଗୋ ଜାନି। ମେ, ମେ। ଅଲଗା କିଏ କିଏ ହେଇଥିଲେ କେନ୍ତା କରମି ବୋଲଛେ, ପିଲା ନାଇଁ ହେଇ କରି। କେନ୍ତା କରମି ଜାନିଛୁ? ଇ କୃଷ୍ଣ ନାମ ମାମୁଁ ଟୁଡ଼ା ଧରିଥିଲେ ମୋର କାହାକେ ନାଇଁ ନ ଡର। ହଏ ଗୋ ମାମୁଁ, କାହାକେ ନାଇଁ ନ ଡର। ଇ ତଳ ଲାଗି ସିନା ଦ୍ୱାପର ଯୁଗେ ଗୋ ହେଇଛେ ଜନମ ମୋର। ହଏ ଗୋ ମାମୁଁ, ହେଇଛେ ଜନମ ମୋର। ଇ କୃଷ୍ଣ ନାମ ମାମୁଁ ଟୁଡ଼ା ଧରିଥିଲେ ମୋର କାହାକେ ନାଇଁ ନ ଡର। ହଏ ଗୋ ମାମୁଁ, କାହେ ନାଇଁ ନ ଡର। ଦେଖ ଲାଗି ସିନା ଦ୍ୱାପର ଯୁଗେ ଗୋ ହେଇଛେ ଜନମ ମୋର। ହଏ ଗୋ ମାମୁଁ, ହେଇଛେ ଜନମ ମୋର। ଏ କଥା ଶୁନେ ହେମି ଆଜି ଜାନି ଜାନି, ହଏ ଗୋ କଥା ଶୁନେ ହେମି ଇଟା ଜାନି ଜାନି ମା। କାର୍ ଲାଗି ବୋଲୁଛୁ ଯେ? ହେ ଲାଇଟ୍ ଧରୁ ଲାଗି କଥା ଶୁନା ହେମି? କାହା ଲାଗି? ଏ ଦେ। ହାଡ଼ା ନଜର ନି। ମାମୁଁ ଗୋ। ହଁ। ହାୟ ରେ, ସତେ ମା ନାଇଁ ପାରୁଛେଁ ଗୋ ଜାନି। ହାୟ ରେ, ସତେ ମା ନାଇଁ ପାରୁଛେଁ ଗୋ ଜାନି। ମାମୁଁ, ଇଠାନେ ମୋର୍ କେ ଚିହ୍ନାର୍ କି ଜନାର୍ ଯାର୍ କେ ଡାକିଦେବା। ହେ ଗୋପପୁରର୍ ଛୁଆ ବାବୁ, ବୁନ୍ଦା ବାବୁ, ତୁବେ ବାବୁ, ଇତିବି କାଁ ବୋଲୁଛେ? ଚାଲ୍ ତ ଯିମା ଚା। ଯଦି ନାଇଁ ଡାକି ପିଲା ବଲବେ, ଆମର ଏ ବାହାର ଶୂନ୍ୟ ଗାଁ ଛାଡ଼ି ଦେବୁ। ଏ ଅନ୍ଧାରାତି ମୁନେ ୟା। କେନ୍ତା? କାଁ ଲାଗି ଯିବୁ? କାଁ ହେଲା ଯେ ନାଇଁ ଯାଉ? ତମର ମାନଙ୍କର ସାଙ୍ଗେ ବାଟ ଚାଲଲେ ଖରାପ ଅଛେ ବୁଆ। କାଁ ହେଲା ଯେ? ଚାଲ୍ ଯିମା ଚାଲ୍। ଆଗୋ ନିଜ ପୁରେ ଥାଇ ହି ଜାଣିଲେ ଦୂତୀ, ବାହାରିଲେ ଛାଡ଼ି ଗୃହ ପିରତି ଗୋ, ଗୃହ ପିରତି। ପ୍ରବେଶ ଅଇଲେ ନନ୍ଦ ମନ୍ଦିରେ। ଆର୍ ସର୍ବେ ବସନ୍ତି କୃଷ୍ଣ ମାୟାରେ, ଛାଡ଼ିଲେ ଗୃହ ବେପାର। ଆହା, ଏମନ୍ତ ସମୟ ଦୂତିକା ବିୟୟ, ଦୂତିକାକୁ ଯେ ଦେଖି ହରଷ ନ ଦେଖୁ ମନ ଦୂତିକାକୁ ଯେ। ହେ ମା ଗୋ। ତୁଇ ନାଇଁ ବୁଝି ପାରବାର୍ ଗୋ ମାମୁଁ। ହଏ, ହେଟା ମୋର୍ ମା ବଏଲି। ଦେଖଲୁ ବା, ଦେଖଲୁ। ଇଟା ସେ ବାବୁ କାଁ ବଏଲି। ଓହୋ, ବାବୁ, ତାକର୍ ନାଁ ବାବୁ। ମା ଗୋ ବାବୁ, ହଇ କି କଳା କାହ୍ନୁ ବାପ ଧନ। ହେ କି ଦୂତୀ ସୟନୀ। ନା ଗୋ, ତୁମେ ମତେ ଡାକ ଦେଲ? ହଁ, ହଁ। ନା ଗୋ, ଏତେ ରାତିରେ? ଯେତେର୍ କେ ମୋର୍ କାମ ପଡବା, ହେତେ ବେଲକେ କେନ ଡାକ ଦେମି? ଇଏ ମା, ହେନ୍ତା ହେଲେ ଜାଣା ବି କାମ ଅଛେ, ମତେ ଖୁଲି ଖୁଲା କରି କହତିନ।